ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ତ ଭଲ୍ ଅଛୁଁ। ଆରୁ ଖାଇ ଖୁଆ କରି ଆମେ ଯାଉଛୁଁ ଆମର୍ ଖେତ୍କେ। ଆମେ ଡ୍ରେସ୍ର ପିନ୍ ମାରି ଦେସି। ଆମେ ଯାଉଛୁଁ ଆମର୍ ଖେତ୍। ନାଇଁ ରେ ମା, ଆମ୍ ଟିକେ ମୁଇଁ ଖାଇନି ଯେ ମୋର୍ ଦାନ୍ତ ସୁରଲେ ସୁରଲେ ଯାଉଛେ ବୁଆ। ପୁରା ଆଜ୍ ବାଦଲ ବାଦଲ ପାଗ୍ ହେଇଛେ ଆରୁ ଟିକେ ବି ଖରା ନାଇଁ ଉଘରାବାର୍ ବିଲକୁଲ। ଆଜ୍ କିନି ଆୟୁ ମାନଙ୍କର ସ୍କୁଲରେ ପ୍ରୋଗ୍ରାମ ଥିଲା, ଆନୁଆଲ ଫଙ୍କସନ୍। ତ ଫାର୍ଷ୍ଟ ପୋଜିସନ୍, ମାନେ କ୍ଲାସରେ ଟପ୍ କଲା ଆୟୁ, ତ ବହୁତ ଖୁସି ଲାଗଲା। ଆରୁ ଯେନ୍ ଆମେ କାଞ୍ଚି ବୁଚି ବନେଇଥିନୁ କିନି, ସେନ ବି ତାକେ ବି ସେନ ମାନେ ପୁରସ୍କୃତ କଲେ। ଆରେ ମା। ଆର୍ ଅଂଶିକାକେ ଡାନ୍ସ ଶିଖବୁ ବୋଲି କରି କହେସି ଯେ ଅଂଶିକା ନାଇଁ ଶିଖା ବୋଲୁଛେ ସେଟା ବି। ମୁଇଁ ତ ଜାନସି ନା। ରସ ଜାମୁ ଡାଲି ଜାନସି। ଆଲୁ। ହେ ରସ ଜାମୁ ଡାଲି ଦେଇଛନ୍ ନାଚିସି ତା ଅଂଶିକା ବେଲେ କିନି ଶାଢ଼ୀ ଗୁଟେ ପିନ୍ଧି କରି ତାକେ ଫେର୍ 50 ଟଙ୍କା ଲୋକ୍ ଦିସି ତେ। ଆମେ ଯେନ୍ ଅଂଶିକା ଆମେ ଘିନି ଖାଇଥିତୁ କିନି। ଲେକିନ୍ ଅଂଶିକା ତ ମାନେ ନାଇଁ। ମୁଇଁ ତାକେ ନି ଦିଥି। ସିଧା କୁଲି ନା ଯାତା। ହଁ, ଯାଏତି ବି ଯାଏତା ତୁ। ଚାଲ ଗୁଜୁ। ତ ବସ୍ ସେଟା ଥିଲା କଥା। ଆର୍ ଆମେ ଚାଲଲୁ ଖେତ୍କେ। ମାହୋଲ ଇ କରମୁ ପରେ। ଯେ ଆମର୍ ବସ୍ତା ନି କରି ଯାଉଛ କେଁ ହୋ ସେଟା? ପଇସା ଦେବା। କେତେ ଟଙ୍କା? 30 ଟଙ୍କା। ଦେବା ତ। ଆର୍ କେ ବସ୍ତା, ନୂଆ ବସ୍ତା ଆର୍ କେ। ଦେଖୁଁ ସେ କବାଟ ବି ଦେଇ ଦିଅ। ହେଇ। ଏ ବାପା, ଆମ୍ମା ଖେଇଛେ ନା ତୁଲାମ। ବାପା, ଆମ୍ମା ଖେଇଛେ ନା ତୁଲାମ। ଦାଁତ କେନ୍ତା ହେଲା ଦେଖା। ଦାଁତ କେନ୍ତା ହେଲା ଦେଖା। ଦାଁତ କେନ୍ତା ହେଲା ଦେଖା। ବାହାରି ଗଲୁ ଆମେ ଆମର୍ ଖେତ୍କେ, ଆରୁ ପାହାଡ଼, ଜଙ୍ଗଲ, ଗଛ୍ ଖୁଟ୍ ଦେଖି କରିକିନି ବହୁତ ଭଲ୍ ଲାଗ୍ସି। ଏଥର ରାସ୍ତା ବି ବନଲା ନା, ତ ଘରୁ ବାହାରିଲାକେ ଖେତ୍କେ ପହୁଞ୍ଚି ହି ଯାଏସୁଁ। ରାସ୍ତା ବନଲା ନା କିନି, ଆଗେ କଚା ରାସ୍ତା ଥିଲା। ତାର୍ ପରେ ମୁଇଁ ଆସ୍ଲା ପରେ କିନି ନା ମହୁଲ୍ ଦୁରା ବେଟିଥିଲି, ଆର୍ ମତେ କିନି ବହୁତ ଅଥା ଲାଗଲା ମହୁଲ୍ ବେଟବାକେ, କାରଣ ମୁଇଁ କିନି କେବେ ବି ବେଟି ନାଇଁ ଯାଏ। ଇଥର ଦେବ୍ ସାଙ୍ଗେ ଆଇସ୍ଛେଁ ବେଲକେ କିନି ଏନ୍ତା ମୁଇଁ ବେଟୁଛେଁ। ଦେବ୍ ବି ସିଆଡ଼େ ବେଟୁଥିଲେ କିନି, ମୁଇଁ ବି ହେଥିର୍ ଲାଗି ମୁଇଁ ଦୁରା ବାଗି ବେଟି ଦେସି ବେନି। ଆରୁ ମୁଇଁ ବି ଦୁରା ବେଟୁଥିନି। ଆରୁ ଇଟା କିନି ଆମର୍ ଖଲାତି ଅଛେ ଗଛ୍, ମହୁଲ୍ ଗଛ୍। ତ ଏଇଟା ମହୁଲ୍ ପଡ଼୍ସି, ଟୋଲ୍ ବି ପଡ଼୍ସି। ଟୋଲ୍ ତେଲ୍ ତ ମା ଘରେ ନାଇଁ କେଁ ଯେତେ ଝାରସନ୍ ଯେ କିନି ପୁରା ବରସ୍ ବରସ୍ ୟୁଜ୍ କରସନ୍। ଆରୁ ଟୋଲ୍ ତେଲ୍ କିନି ଖୁଜୁରି ଦାଦ୍ରି ହେଇଥିବା କି ଧର, ଖାଁସି ସର୍ଦି ହଉଥିବା ବେଲେ ଆରୁ ରନ୍ଧା ବଢ଼ା କରିକିରି ବି ଖାଏସନ୍ ଟୋଲ୍ ତେଲ୍କେ। ଆର୍ ଥଣ୍ଡା ଦିନେ ବି ଲଗାସନ୍ ବଲ ତ, ହେଥିର୍ ଲାଗି। ଆର୍ ଇଟା ମହୁଲ୍ କିନି ଫୁଲ୍ ଏ, ଆରୁ ଟୋଲ୍ କିନି ଥିର୍ ଫଲ୍ ଏ। ତାର୍ ପରେ କିନି ଆମେ ବେଟ୍ନୁ ଆରୁ ଦେବ୍ ସିଆଡ଼େ ବେଟୁଥିଲେ ବେଲକେ କିନି ମୁଇଁ ବି ସିଆଡ଼କେ ଗନି, ଆର୍ ମୁଇଁ ତ ଥକି ହାରି କରି ବସିଗନି। ଦୁଇ ଚାରିଟା ବାଗି ବେଟି କରି ଯେନ୍ କହନି ନା, ଇଟା କାଏଁ ଗଛ୍ କହେବ ଆର୍ ଇଟା କାଣା ଏ ଯେ କହେବ ମତେ ଘାଏ କମେଣ୍ଟ କରି କରି ଆପଣମାନେ ଯଦି ଜାନିଛନ୍ ବେଲେ। ଆର୍ ଦେଖୁଛ କିନି ଡୁଲି ଭିତରେ ବେଟୁଛନ୍ ଆରୁ ଟପ୍ ଟାପ୍ ଟପ୍ ଟାପ୍ ବେଟି ପକଉଥିସନ୍, ଲେକିନ୍ ମୁଇଁ ତ ପାରେ ନାଇଁ ବୁଆ ବେଟି, କେନ୍ତା କରି ଏତେ ଜଲ୍ଦି ଜଲ୍ଦି ବେଟି ଦେସନ୍ ଯେ। ତାପରେ ମୁଇଁ ଲକେ ଝୁମରୁଥିନି ବସି କରି। ଅଂଶିକାକେ କହେଲି, ଆନ୍ ରେ ଅଂଶିକା, ଆରୁ କାଣା ଜାଗ୍ ଗୁଟେ ଇଟା ବେଟି ବେଟି କରି ସେତି ରଖମୁ ବଏଲାକେ କିନି ସେ ଯାଇଛେ ଡୁଲି ବାଟକେ, ତ ସିଆଡ଼େ ଚୁଆଁ ଗୁଟେ ଅଛେ, ମୁଇଁ ତାହାକେ ଯାଏସିଁ ଧରି ଆନମି, ଆପଣମାନଙ୍କୁ ବି ଦେଖାମି। ଚାଲନ୍ ଖେତ୍। ଆର୍ ଇଥର ଧାନ୍ ନାଇଁ କରବାର୍, କେନାଲ୍ ବନ୍ଦ ହେଇଛେ। ଏନିକେ ଚୁଆଁ ଅଛେ, ପଡ଼ି ଯିବୁ। ପଡ଼ି ଯାଇଥିଲ, ମିଛନ୍ ହେମଲେ ଦେମି ତତେ। ଏନ ଚୁଆଁ ଗୁଟେ ଅଛେ, ଇଟା କିନି ଆମର୍ ଖେତ୍। ମାନେ ଇ ଲକୁ କିନି, ଇ ଯେନ୍ ଗଛ୍ ନାଇଁ ଦିଶୁଛେ, ଏତ୍କି ଦୂର୍ ଅଛେ ଆମର୍ଟା। ବୋଲେ ଆମର୍ ଭାଗ୍ ବଲ ତ। ସିଆଡ଼େ ହେଟା ନନୀ ଘରଟା। ବା, ପାଏନ୍ ବି ଅଛେ ରେ, ଚାଲ୍ ରେ, ଚାଲ୍ ରେ। ନନୀ ଘରଟା, ନଲା ଘରଟା ଅଛି। ହେନା ସବ୍ ହେ ମହୁଲ୍ ଗଛ୍ ବି ହେଟା ଆମର୍ଟା। ଆର୍ ହେ ଚାହାର୍ ଗଛ୍ ବି ହେଟା। ସବୁ ବୋଇଲେ ଆମର୍ ଭାଗେ ଅଛି। ଗଛ୍ ଗୁଟେ ଜଗେଇଛନ୍, ଦେଖ କେଡ଼େଟା। ଫୁଲ୍ ଗଛ୍, ମୁନଗା ଗଛ୍, ଇଟା ସବୁ ଆମର୍ ଭାଗେ ଅଛି ବୋଲେ ତ, ଯଦି ଇନ୍ ଫ୍ୟୁଚର୍ ଇଟା ଆମର୍ ହି ହେବା ସବୁ। ଇ ଶାଗୁନ୍ ଗଛ୍ ମାନେ ବି ଇଟା ଆମର୍ ଭାଗେ ହେବା, ଗୁଲିଜାମ୍ ଗଛ୍ ବି। ଇଟା ଯେତେ ଅଛେ ସବୁ। ମହୁଲ୍ ଗଛ୍, ହେ ମହୁଲ୍ ଗଛ୍, ହେ ମହୁଲ୍ ଗଛ୍, ହେ ମହୁଲ୍ ଗଛ୍, ଇ ମହୁଲ୍ ଗଛ୍, ହେ ମହୁଲ୍ ଗଛ୍ ସବୁ। ମୁଇଁ ବସି କରି ଚାଲି ନି ପାରବାର୍। ପୁରା ରଙ୍ଗସି ନି ପାରବାର୍। ଗୋଡ଼ ଦୁଖୁଛି ଖାଇକି। ମହୁଲ୍ ଥି ପଇସା, ଚାହା ଥି ପଇସା, ଧାନ୍ ଥି ପଇସା, ଦୁଇ ଚାଷ ଆମେ ରାଜା। ମୁଇଁ ଯିମି ବଛନ ଶୁଇମି ତାରି ଆର୍ ଭିଡିଓ ଏଡିଟ୍ କରମି ଚାର୍ଜ କରିକିନା, ତମେ ଥ। ଆକ୍ଚୁଆଲି ବହୁତ ଦିନ ପରେ ଆମେ ଆସିଛୁ ଆମର୍ ଗାଁ ଡ୍ୟାମ୍। ପତା ନାଇଁ, ମାନେ କାମ୍ ଚାଲୁଛି ଯେ କେନ୍ତା ହେଇଥିବା ଯେ ନାଇଁ ଜାନେ ମୁଇଁ ବି। କେବେ ଆସିଥିନୁ ଲାଷ୍ଟ ଟାଇମ୍ ଯେ ମତେ ବି ସୋର୍ ନାଇଁ ନା। ସାୟଦ ପରହୁ ଏନ୍ତା ଦିନେ କି ନୂଆ ବର୍ଷ ଥି ପରହୁ ସାୟଦ। ହଁ, କେତେ ସୁନ୍ଦର ଅଛି ରେ। କେତେ ମସ୍ତ। ବାକି ପାଏନ୍ କମ୍ ଅଛି ଏଥିରେ। ପାଏନ୍ ବେଲେ କାମ୍ କରୁଛନ୍ କିନି, କାମ୍ ମାନେ ଚାଲିଛେ ଏଟା, ତ ହେଥିର୍ ଲାଗି ପାଏନ୍ ପୁରା ଅଁଟି ଯାଇଛେ। ତ ମତେ କିନି କମେଣ୍ଟ କରିଥିଲେ ସସ୍ମିତା କୁମ୍ଭାର, ଯେନ୍କି ତାକର୍ ଯେ ଛୁଆମାନକର୍ ନାଁ ଟିକେ ନେଇଯିବ ଦିଦି ବୋଲିକରି। ତାଙ୍କର୍ ନାଁ ହଉଛି ପୂର୍ବିକା କାବ୍ୟା। Thank you so much, ଆମର୍ ଭିଡିଓ ଦେଖସନ୍ ସେଥିର୍ ଲାଗି। ଫେର୍ ଗଲା ରେ, ମୁଇଁ ଥରେ ଚଘନି ସେ ପୁଟ୍ ପୁଟ୍, ସେ ପୁଟ୍ ପୁଟ୍ ହେଇଯାଉଛେ, ସେ ଫେର୍ ଥରେ ଯାଇଛେ ତଲକେ। ଚାଲ ଯିମା ପାଏନ୍ ଭିତର୍, ମାନେ ଡ୍ୟାମ୍ ଭିତର୍କେ। ଭିତରେ ତ ନେଟୱାର୍କ ବି ନାଇଁ ଆସେ। କାଏଁ କରୁଛୁ ଏଟା, କାଏଁ କରୁଛୁ? ଆମର୍ ତ ଇ ଚଛା ଅଛେ। ଚାଲ, କେତେ ଗୁଡ଼ା ସିପି ପଡ଼ିଛେ ଯେ ଦେଖମା। ବିନା ଚପଲ ତି ନାଇଁ ଯାଏ ସିପି ବାଟେ। ମତେ ଚପଲ ଦେ ତାହେଲେ। ଚପଲ ଦେ। ଛି ରେ, ଅବସ୍ଥାଟା ଧରି କରି ଆମେ ନେଇ ଯମୁଗା। ଏଟା ସବୁ ସିପି। ଇ ସିପିକେ ଇଟା ଧରି କରି, ଇଟା ସିପିର ମାଂସ ବାହାର କରି କରି ଇଟା ପକେଇଛନ୍ କେଁ ହୋ? ଇଟା ହଉଛେ ଡ୍ୟାମ୍। ଡ୍ୟାମ୍‌ରେ ଇଟା କାଣା ଅଛି ଦେଖ। ସିପିର ଢେର୍। ଇଟା କିନି ସେ କୁରେନ୍ ବାଗି ଥିସି, ଯେନ୍ଥିରେ ମାଂସକେ କାଢ଼ି କରି ତେକେ ନେଇକରି ରାନ୍ଧି କରି ଖାଏସନ୍ ଖାଇବାର୍ ଲୋକ୍। ଆରୁ ଇଟା କିନି ଚୁପାକେ ପକେଇ ଦେଇଛନ୍। ସିପି। ଆମେ ନି ଖାଉମା ଏନ୍ତାଟା। ଏନ୍ତାଟା ନି ଖାଉନ୍, କେନ୍ ଲୋକମାନେ ଖାଏସନ୍ ଯେ ଖାଉଥିବା, ଗନ୍ଧସି ଏନ୍ତାଟା ଖୁବ୍। ସିପିକେ ସବୁ ଲୋକ୍ ମାନେ ନେଇ ଯାଇଛନ୍ ରେ। ଗାଧେ, ଗାଧେ, ଗାଧେ ବେଟା, ଯିମା। ଗାଧି ଯା, ଗାଧି ଯା। ଚାଲୁ ଘର୍ କେ। ଆସଲେ ଏଇନାକେ ଯିବାକେ ମନକେ ନି ଲାଗେ। ବସିଥିସି 2-4 ଘଣ୍ଟା ବାଗିର୍ ଲାଗ୍ସି। ନମସ୍ତେ। ଖେତ୍ ତ ବୁଲାଲି, ଡ୍ୟାମ୍ ତ ବୁଲାଲି, ଆର୍ ଆମେ ବି ବୁଲି ପକାଲୁ। ବହୁତ ଦିନ ପରେ ଗଲୁ, ଲେକିନ୍ କାଁ କରବ, ଟିକେ ଶୁଖି ଶୁଖା ଯାଇଥିଲା ଡ୍ୟାମ୍ ବେଲକେ ଟିକେ ଭଲ୍ ନାଇଁ ଲାଗୁଥିଲା, ତ ଆମେ ବେଶୀ ଟାଇମ୍ ସେନ ନାଇଁ ରହେଲୁ ନା। ଗାଧଲେ କେ ଆମେ ସିଧା ପଲେଇ ଆସ୍ନୁ। ସେନ ଲୋକମାନେ ବି ପ୍ରି ୱେଡିଂ ଫଟୋସୁଟ୍ ଲାଗି ଆସିଥିଲେ ବେଲକେ ଆର୍ ବିଚ୍ରେ କେ କେତେ ଡିଷ୍ଟର୍ବ କର୍ମା ବେନି। ତାପରେ ଆସ୍ଲା ପରେ ଆଏଜ୍ ବନାମି ମୁଇଁ ଆଲୁ ଭୁଜିଆ। ଆପଣମାନେ କେବେ ଟ୍ରାଏ କରିଛନ୍ କି ନାଇଁ ଯେ ମୋର୍ ସାଙ୍ଗେ କମେଣ୍ଟରେ ଜରୁର ସେ ସେୟାର କରବେ। ଆଲୁର ଜିନିଷ୍ ହେଇଛେ ଆର୍ କାଣା ହେନ୍ତା ଭଲ୍ ନାଇଁ ଲାଗ୍ଲା। ହେନ୍ତା ତ କେବେ ହେଇ ନାଇଁ ପାରେ। ତ ମୁଇଁ ସେନ କାଣା କନି, ବଡ଼୍ ବଡ଼୍ ଆଲୁ ଦୁଇଟାକେ କିନି ଯେନ୍ ରେତବାରଟା ନାଇଁ କି, ଆମେ ଯେନ କି କଡ୍ଡି ବନାସୁଁ, ହେନ ରେତି ଦେଲି। ତାପରେ କିନି ଇଟାକେ ନୁନ୍ ଟିକେ ଦେଇକରି ରଖିଦେଲି ଟିକେ ବାଗି। ତାପରେ ଇଟାକେ ଦୁଇ ତିନି ବୁଲ୍ ଧୁଇଦେମି ପୁରା ସଫା କରି, ଯେତେ ବି ମଇଲା ଅଛେ ସବୁ ସଫା ହେଇଯିବା। ଆରୁ ତାର୍ ପରେ ତ ବନାବାର୍ ଷ୍ଟାର୍ଟ କର୍ମା। ତ ମୁଇଁ କିନି ବହୁତ ଦିନ୍ ତଲେ ଗୁଟେ ଥର ବନେଇଥିଲି ଏନ୍ତା ଆଲୁ ଭୁଜିଆ, ଯେତେବେଲେ କିନି ମୁଇଁ ଭିଡ଼ିଓ ବି ନାଇଁ ବନଉଥିଲି ସାୟଦ୍। ତ ମୁଇଁ କିନି ନୂଆ ନୂଆ ରେସିପି, କେକ୍ ବନାବାଟା, ଏବେ କେକ୍ ଟିକେ ମୋର୍ ଦାଁତ୍ ଦରଦ୍ ଲାଗି ନି ଖାଏବାର୍ ନା କିନି, ତ ହେଥିର୍ ଲାଗି ନି ବନାବାର୍। ତ ଆଇସ୍କ୍ରିମ୍ର ରେସିପି ସେୟାର କରବା ବୋଲି କହିଛନ୍ ବେଲକେ ମୁଇଁ କେବେ ଗୁଟେ ଆଇସ୍କ୍ରିମ୍ର ରେସିପି ବି ସେୟାର କରମି। ଦୁଇଟା ଚ୍ୟାନେଲ୍ ମୋର୍ ଅଛେ, ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଆର୍ ପ୍ରିୟା ଦେବ ପ୍ରିଦେବ। ତ ଯେନ ବି ଆପଣମାନଙ୍କର ମନ୍ ହଉଛେ ଦେଖିବେ, ଆର୍ ଦୁଇଟା ଚ୍ୟାନେଲ୍କେ ବି ଆପଣମାନେ ଦେଖିପାରବେ। ଆର୍ ଯାଇକରି ମୋର୍ ଫେସବୁକ୍କେ ବି ଟିକେ ଫଲୋ କରିଦେଇଥିବେ, ପ୍ରିଦେବ କି ଦୁନିଆ ବୋଲିକରି। ତ ତାର୍ ପରେ କିନି ମୁଇଁ ଇନ ଧୁଇଦେଲି। ତ ସେତେବେଲେ କିନି ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୁଲ, ତମେ ବି ତ ହେନ୍ତା ରେସିପି ବନାସ, ଇଟା ବନାସ, ହେଟା ବନାସ, କଥା କହି ବି ତ ଜାନସ। ତ ତାର୍ ପରେ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୁଲି ପକାଲି। 3 ମାସ୍ ତକ୍ ଯେତେବେଲେ ଗ୍ରୋ ନାଇଁ କଲା, ତାପରେ ଦେବ୍ ମତେ, ମାନେ ତମର୍ ହାତେ କିଛି ନାଇଁ ହୁଏ ବୋଲିକରି କହେଲେ। ଆର୍ ଲୋକମାନେ ଯେତେବେଲେ କହି ବସିଲେ କିନି, ହଁ, ଭିଡ଼ିଓ ବନଉଛେ, ଇଟା କରୁଛେ, ହେଟା କରୁଛେ, ନାଟ୍ କରୁଛେ, ଭୁରକୁଟି କରୁଛେ, ତ ସେତେବେଲକେ କିନି ମୋର୍ ସାଙ୍ଗେ ଯିଏ ଠିଆ ହେବାର୍ କଥା, ସିଏ ହିଁ ମୋର୍ ହାତ୍ ସବୁ ଛାଡ଼ି ଦେଇଥିଲେ। ଆରୁ ସେତେବେଲେ ମୁଇଁ ଜଣେ ଲୋକ୍ ହିଁ ସଂଘର୍ଷ କରିଥିନି, ଆରୁ ସେତେବେଲେ ମତେ ସପୋର୍ଟ ବି ନାଇଁ କରୁଥିଲେ। ତ ଏବେ ଯେତେବେଲେ ମୁଇଁ ଇନକମ୍ ହେସି, ଅର୍ନିଂ ହେସି କିନି, ଲୋକ୍ ବି ଟିକେ ଟିକେ ବୁଝସନ୍, ଲେକିନ୍ ନାଇଁ ବୁଝବାର୍ ଲୋକ୍ ତ ନାଇଁ ବୁଝନ୍, ସେମାନକେ ଜବରଦସ୍ତି ବୁଝାବ କେଁ କହ? ତ ନାଇଁ ବୁଝଲେ ତ ନାଇଁ ଆର୍, ନି କେଁ। ତାପରେ ନୁନ୍ ଟିକେ ଦେଇକରି ଇଟାକେ ଛାଡ଼ିଦେଲି, ଆରୁ ଟିକେ ପରେ ମୁଇଁ ଛାନିଦେଲି। ଛାନି କରିକିନି ଟୁଆଲ୍ ଗୁଟେ ସେଟାକେ ପଙ୍ଖା ତଲେ ଦେଇକରି ଶୁଖେଇ ଦେଇଛେଁ ବଲ ତ, ଧୁଇଦେଲି ଟିକେ, ତାପରେ ନୁନ୍ ଟିକେ ଦେଇକରି ଛାଡ଼ିଦେନି। ତାପରେ ମୁଇଁ ସେ ଭିତରେ ମୁଗଫୁଲିକେ ହିଟେଇ ପକାଲି। ମୁଗଫୁଲି ହିଟି ଯାଇଥିଲା ନା, ସେଟାକେ ତେଲ୍ ଟିକେ ଗରମ କରି କରି ସେନ ମୁଇଁ ଛାନିଦେଲି। ମୁଗଫୁଲି, ଲେସିଙ୍ଗା ପତର୍ ଆର୍ ଆଲୁ, ତିନଟା ଜିନିଷ୍ ଆପଣମାନକୁ ଦରକାର। ଯଦି ଅଛେ କଲା ନୁନ୍ ଟିକେ, ଚାଟ୍ ମସଲା ଟିକେ, ମିର୍ଚା ପାଉଡର ଟିକେ, ତ ରେଡି। ଆର୍ କାଣା ତାହେଲେ ସାଙ୍ଗେ ସାଙ୍ଗ ଆପଣମାନେ ଯଦି ଟିକେ ହାଲକା ଫୁଲକା ଭୋକ୍ ଲାଗୁଛେ, ତମ ଘରକେ କିଏ ଆସୁଛନ୍, ମିକ୍ସଚର୍ ନାଇଁ ନା କି ନାସ୍ତା ଦେବାର୍ ଲାଗି କାଣା କର୍ମା, ସେ ଟାଇମ୍ରେ କିନି ଝଟ୍ କରି ଆଲୁକେ କିନି ରେତି ଦେଲ, ଥଣ୍ଡା ପାଏନ୍ ପକେଇଦେଲ, ନୁନ୍ ଟିକେ ଦେଇକରି ଧୁଇଦେଲ, ଧୁଇ ସାରଲା ପରେ ପଙ୍ଖା ତଲେ ଟିକେ ଶୁଖେଇଦେଲ। ଯଦି ମନ୍ ନାଇଁ ହଉଛେ, ଟାଇମ୍ ନାଇଁ ହଉଛେ, ନାଇଁ ବି ଶୁଖାଲ, ତମର ଇଚ୍ଛା ସେଟା। ତାରପରେ ଗରମା ଗରମ ତେଲରେ ଯେତେବେଲେ ଛାନି ଦେଲ ନାଇଁ କି, ଲେସିଙ୍ଗା ପତର୍ ଟିକେ ପକେଇ କରି ସେମାନେ କିନି ଖୁସ୍ ହେଇଯିବେ ପୁରା। ତ ହେନ୍ତା ବି ହେସି। ତ ଇନ ତାପରେ ଲେସିଙ୍ଗା ପତର୍ ଟିକେ ଦେନି ଆର୍ ମୁଗଫୁଲିକେ କିନି ମୁଇଁ କାଢ଼ି ଦେଲି। କାଢ଼ି କରି ନାଇକେ ଯେନ୍ ମୁଇଁ ଟୁଆଲ୍ରେ ଦେଇକରି ମୁଇଁ ଶୁଖେଇଥିଲି ନାଇକେ ସେ ଆଲୁକେ, ସେଟାକେ ଯିମା ଆନି ପକାମା। ପଙ୍ଖା ତଲେ ଶୁଖେଇ ଦେଇଥିନି। ଖରାରେ କେତେବେଲେ ବି ନାଇଁ ଶୁଖାବେ, ଖରାରେ ଶୁଖାଲ ବେଲେ ଗଲା ଇଟା। ତ ସେତେବେଲେ ବନେଇଥିଲି, ବହୁତ ଟେଷ୍ଟି ଲାଗୁଥିଲା। ଆରୁ ଆଜ୍ ବି ଫେର୍ ଥରେ ବନାମା, ତ କେନ୍ତା ଲାଗ୍ବା ଯେ କହେବେ। ଆଲୁର ଜିନିଷ୍ ଆର୍ ଭଲ୍ ନାଇଁ ଲାଗ୍ଲା, ହେନ୍ତା ତ କିଛି ହେ ବି ନାଇଁ ନା। ଯାହା ଗୁଟେ ବନାବ ଆଲୁରେ, ସବୁ ଜିନିଷଟା ଭଲ୍ ଲାଗ୍ସି, ହେଁ କି ନି କହନ୍? ତ ଇନ ତାପରେ ମୁଇଁ ତେଲ୍ ଟିକେ ଗରମ ହେଲା, ତାପରେ ଆଲୁକେ ଦେଇଦେଲି ଆରୁ ଉଲ୍ଟେ ପୁଲ୍ଟେ କରିକିନା ଇଟା ପୁରା କ୍ରିସ୍ପି ହେବାର୍ ତକ୍ ମୁଇଁ ଭାଜି ଦେମି। ଆରୁ ତାର୍ ପରେ ତ ବସ୍ ଖାଲି ଖାଏମା। କେନ୍ତା ଲାଗ୍ବା ଯେ କିଏ ଜାନି, ଲେକିନ୍ ଦେଖବ, ଭିଡ଼ିଓ ତକ୍ ଲାଷ୍ଟ ତକ୍ ଦେଖବ, ତାର୍ ପରେ ସିନା ଜାନି ପାରବ। ଆରୁ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ଇ ଆଲୁ ଭୁଜିଆଟା ବି ଟ୍ରାଏ କରବ। ଆଲୁର ଚିପ୍ସ ବି ଭଲ୍ ଲାଗ୍ସି, ଲେକିନ୍ ସେଟା ଟିକେ ଇ ଆଲୁ ଭୁଜିଆ ଏତେ ଖାସ୍ ନାଇଁ ଲାଗେ। ହଁ, ଯଦି ଆଲୁ ଚିପ୍ସକେ ଛୋଟ୍ ଛୋଟ୍ ପାତଲା ପାତଲା କାଟିକରି ସାଙ୍ଗେ ସାଙ୍ଗ ଭାଜିଛ ବେଲେ କିନି, ଛାନିଛ ତେଲରେ ବେଲେ ହେଟା ଭଲ୍ ଲାଗ୍ସି। ଆର୍ ଯେନ୍ ସିଝେଇ କରି ବନାସନ୍ କିନି, ହେଟା ଟିକେ ହେତେ ଖାସ୍ ନାଇଁ ଲାଗେ। ମତେ ତ ଭଲ୍ ନାଇଁ ଲାଗେ, ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କିଜାନି, ବାକି ମତେ ତ ନିଜକେ ଖାସ୍ କରି ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି କହୁଛେଁ। ତାପରେ ମୁଇଁ ଇଟା ଛାନି ଦେଲି, ଦେଖି ପାରୁଥିବେ, ଗୁଟେ ଥର ଛାନି ହେଇଗଲା, ଆର୍ ଗୁଟେ ଥର ଛାନବାର୍ ବାକି ଅଛେ। ଆର୍ ଗୁଟେ ଥର ଜଲ୍ଦି କରି ମୁଇଁ ଛାନି ଦେସି। ତେଲକେ ଟିକେ ହାଇ ଫ୍ଲେମ୍ କରିଦେବେ, ଆର୍ ତାପରେ ଯେ ଝପାବେ, ନାହେଲେ କିନି ଆଲୁ କିନି ଟିକେ ମାନେ ଜଲ୍ଦି ସିଝି ଯାଏସି କିନି, ତ ହେଥିର୍ ଲାଗି ଯେତେ ଜଲ୍ଦି ହେବା ହେତେ ଜଲ୍ଦି ଇଟା ଛାନି ହେବା, ମାନେ କ୍ରିସ୍ପି ହେଇଯିବା ବଲ ତ। ବସ୍, ସେଟା ଥିଲା କଥା। ଆରୁ ଇନ ଦେଖିପାରୁଥିବେ, ଏଟାକେ ଟିକେ ପେସରେ ଦେନି, ତାପରେ ଟିକେ ବାକି ୱେଟ୍ କରନି। ୱେଟ୍ କଲା ପରେ ତ ଉଲ୍ଟେ ପୁଲ୍ଟେ କରି ପୁରା କ୍ରିସ୍ପି ହେବାର୍ ତକ୍ ଛାନିଦେନି, ଆର୍ ବାହାରକେ ବାହାର କରିଦେନି। ତ ବସ୍, ଆଲୁ ଭୁଜିଆ ରେଡି। ତାପରେ ଇନ କିନି ମିକ୍ସ କର୍ମା, ଯିନ କି ଯେନ୍ ଲେସିଙ୍ଗା ପତର୍ ଆରୁ ମୁଗଫୁଲିକେ କରି ଛାନି କରି ରଖିଛେଁ ସେଟାକେ, ଆର୍ ଆଲୁର ଯେନ୍ ଭୁଜିଆ ମୁଇଁ ବନେଇଛେଁ, ସେଟାକେ କିନି କାଢ଼ି ମିକ୍ସ କରିଦେମି। ଆର୍ ସେନ କିନି ମସଲା ପାଉଡର, ଯେନ୍ତା କି ଜିରା ପାଉଡର ହେଲା, ଚାଟ୍ ମସାଲା ପାଉଡର ହେଲା, ମିର୍ଚା ପାଉଡର ହେଲା, କଲା ନୁନ୍ ହେଲା, ଆପଣମାନଙ୍କୁ ଯେନ୍ ଯେନ୍ଟା ଫ୍ଲେଭର୍ ଭଲ୍ ଲାଗ୍ସି, ସେ ସେଟା ଦେଇପାରବେ। ତ କେତେ ସାରା ହେଇଯାଇଛେ ଦେଖୁଛ, ପୁରା ମାନେ ଆମର୍ ଚାର୍ ଲୋକର୍ ଫ୍ୟାମିଲିକେ ପୁରା ଫୁଲ୍ କମ୍ପ୍ଲିଟ୍ ହେଇଯିବା ନି କେଁ। ତ ଇନ ଦେଇଦେଲି ସବୁ ମସଲା, ତାପରେ ଇଟାକେ ମୁଇଁ କରିଦେମି ମିକ୍ସ, ତାପରେ ତ ରେଡି। ଆର୍ କାଣା ତାଲେ, ଟେଷ୍ଟି ଟେଷ୍ଟି ଆଲୁ ଭୁଜିଆ ବନିକରି ରେଡି। ଆମର୍ ଅଂଶିଆ ଖାଇକରି କାଣା କହେଲା ଯେ ଟିକେ ପରେ ଶୁନବେ। ତ ଇନ ଦେଖନ୍, ଏତେ ସାରା ପୁରା ବନି ଯାଇଛେ, ବହୁତ ଟେଷ୍ଟି ବନିଥିଲା ବାକି ସତ୍ କହେବାକେ ଗଲେ। ଟେଷ୍ଟି କ୍ରିସ୍ପି ଆଲୁ ଭୁଜିଆ। ତ ଚଟପଟା ସାଙ୍ଗେ ବହୁତ ଟେଷ୍ଟି ପୁରା। ଆବାଜ ବି ଆପଣମାନେ ଶୁନବେ। ପୁରା କ୍ରିସ୍ପି। ଅଂଶିକା ଟିକେ ଖୁଆସି। ଅଂଶି ମା, ଆନୁ, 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 ଆନୁ। ଟିକେ ଖାଇଦେ। ମା, କାଁଟା ହେ? ଆଲୁ ଚିପ୍ସ। କେନ୍ତା ଲାଗୁଛି? ଟେଷ୍ଟି ହେ। କହିଦେ। ଟେଷ୍ଟି ହେ। ଟେଷ୍ଟି ହେ। ଏନ୍ତା କର। ଛୋଟ ବେଲେ କେନ୍ତା କର? ଟେଷ୍ଟି ହେ। ମା, କାଁ ଗୋଟେ ବସେ ଖାଇବି। ଟିକେ ଟିକେ ବାଗି କରି ଖାଇଲୁଁ ଆର୍ ଅଂଶିକାକେ ଗିନା ଗୁଟେ ଦେଇଦେଲି। ତାର୍ ପରେ କିନି ମୁଇଁ ଡବାରେ ଇଟାକେ ଭରି ଦେସି। ପହଲା ତ ଚିନି ଡବାରେ ଚିନିକେ ଟିକେ ଭରିଦେଲି ବଲ ତ, ଆରୁ ଯେନ୍ ଡବାରେ ମିକ୍ସଚର୍ ଥିଲା କିନି ସେ ମିକ୍ସଚର୍କେ ଜରି ଗୁଟେ ଥି ଫେର୍ ଭରିଦେନି, ଆର୍ ଯେନ୍ ଡବାରେ ମିକ୍ସଚର୍ ଥିଲା ସେ ଡବାରେ ଆଲୁ ଭୁଜିଆକେ ଭରିଦେଲି। ତ ଥଣ୍ଡା ହେଇଯିବା ବେଲେ ପଛେ ଲସ୍ କଲେ କାଁ କରସ, ତ ହେଥିର୍ଲାଗି ଗରମ୍ ଗରମ୍ ଏଖା ଭରିଦେନି। ଦେବ୍ ଆସିଲେ ଦେବ୍କେ ବି ଟିକେ ବାଗି ଖୁଆମି, କାଁ କହେବେ ଯେ କେଜାନି। ତ ସେମାନଙ୍କର ଭିଡିଓ ମୁଇଁ କ୍ୟାପଚର୍ ବେଶୀ ନାଇଁ କରବାର୍ ନା ଏବେ, ଆରୁ ଆୟୁଟା ବି ବେଶୀ ନାଇଁ କରବାର୍ ନା। ଖାଲି ଗୁଟେ ରେସିପି ବନେଇଦେଲ, ଭିଡିଓ ଶେଷ ହେଇଗଲା। କେତେ ମଜା ଲାଗଲା ଖାଇବାକେ। ବସ୍ ହେଇଟା କେତେଟି ଖୁରିଗିନା ବାହାରିସି ଆପଣମାନେ ଜାନିଛନ୍, କାଁଟେ ବନାବ ବେଲେ ଦେଖ। ଦେଖୁଛ ତ କେତେ ଗୁରା ଖୁରିଗିନା, ଦେଖୁ ଦେଖୁ ଧୁଇ ଦେଲି, ଆରୁ ଧୁଇ କରି ଇଟାକେ ଡାଲାରେ ନେଇକରି ଯିମି। ଆରୁ ହାତେ ନେଇକରି କେତେ ଯିବ, କେତେ ଥର ନିଆ ଆନା କରୁଥିବ, ହେଁ କିନି? ତ ଡାଲାରେ ନେଇଗଲେ ଏଖା ସାଙ୍ଗେ ଆରୁ ପାଏନ୍ ନିଝିରେ ନିଝିରେ କରି ଫେର୍ ଷ୍ଟାଣ୍ଡରେ ବି ରଖିଦେଇ ହେବା। ତଲେ ଥିଲେ ବି କୋଇ ବାତ ନାଇଁ, ଡାଲା ଭିତରେ ତ ଅଛେ, ଇଆଡ଼େ ସିଆଡ଼େ ବିଛି ବି ନାଇଁ ହୁଏ ଖୁରିଗିନା ପତର, ହେଥିର୍ଲାଗି ମୁଇଁ ଡାଲା ଗୁଟେରେ ନେଇ ଯାଏସି। ତ ଆୟୁକେ ଆର୍ ଦେବ୍କେ କାଏଁ ଯେ ମୁଇଁ ଭିଡିଓରେ ନାଇଁ ଆନେ, ସେଟା ମୁଇଁ ବି କହିଦଉଛେଁ। ବେଶୀ ଟାଇମ୍ କିନି ଦେବ୍ ଆର୍ ଆୟୁ କିନି ଖାଲି ଦିହରେ ବୁଲୁଥିସନ୍, ହେଥିର୍ଲାଗି କିନି ମୁଇଁ ଭିଡିଓରେ ବେଶୀ କରି ନାଇଁ ଆନେ। ଆର୍ କେତେ ଭିଡିଓ ଟିକେ ବନାବାର୍ ଲାଗି ଫେର୍ ପିନ୍ଧ ବୋଲିକରି କଲ୍ କଲ୍ କରବ, ତ ହେଥିର୍ଲାଗି ନାଇଁ ଆନେ। ବହୁତ କମ୍ ଭିଡିଓରେ ମୁଇଁ ଆନ୍ସି। ଅଂଶିକା ମୁଇଁ ସବୁବେଲେ ଥିସୁଁ ବୋଲିକରି ଆମର୍ ଦୁଇ ଲୋକର୍ ଭିଡିଓ ଆପଣମାନେ ଦେଖସନ୍, ଲେକିନ୍ ଦେବ୍ ଆର୍ ଆୟୁ କିନି ପ୍ରାୟ ଟାଇମ୍ ନାଇଁ ଥନ୍, ତ ହେଥିର୍ଲାଗି ସେମାନକେ ଦେଖି ନାଇଁ ପାରନ୍ ଭିଡିଓରେ। ତ ଇନ ମୁଇଁ ଶାଢ଼ୀକେ ବି ଚହତି ଦେନି, ଆରୁ ଗରମ ଗରମ ଚହତି ଦେବା ବେଲେ ଭଲ୍ ହେସି କିନି, ହେଥିର୍ଲାଗି ଚହତି ଦଉଛେଁ। ଆର୍ କପଡ଼ା ତାମାନେ ସବୁକେ ଘିଚି କରି ନେମି, ରଖିଦେମି, ଆରୁ ଛୋଟ୍ ଛୋଟ୍ଟା ମନକେ ନି କେଁ ସବୁ। ତ ପାଏନ୍ ବାଦଲ୍ ବି କେତେବେଲେ କରସି, କେତେବେଲେ ଖରା କରିଦଉଥିବା, ହେ ସାଙ୍ଗେ ଆର୍ ହେ ସଙ୍ଗେ କିନି ଖାଇକି ନର୍ଦି ଆସ୍ବା, ଗୁଡୁ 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 କରିକି ଖାଇକି ନର୍ଦି ନର୍ଦି କପଡ଼ା ଘିଚିବ, ହେନ୍ତା ହେଇଯାଏସି ଜାନିଛ। ଦିନେ ଦିନେ ହେନ୍ତା ପୁରା ହେଇଯାଏସି, ଖରା କରୁଥିବା ହେ ସାଙ୍ଗେ ହେ ସାଙ୍ଗେ କିନି ପାଏନ୍ ମାରିଦେବା। ତ ଇନ ଛୋଟ୍ ଛୋଟ୍ଟା ମନକେ ସବୁ ଘିଚି ଦଉଛେଁ, ଯେନ୍ଟା ମାନେ ନାଇଁ ଶୁଖବାର୍ କିନି ସେଟା ମନକେ ଛାଡ଼ି ଦେଇଥିମି। ଆଜ୍ ନାଇଁ ଶୁଖଲା କାଲ୍କେ ଶୁଖବା ନି କେଁ, ଆର୍ କେନ୍ତା କରବ କହ? ତ ମୁଇଁ ଦେବ୍କେ କହୁଛେଁ ଯେ ଛାଇ ବାଟ୍କେ ଟିକେ ଗାଡ଼ି ଦିଅ ଗୋ, ଆରୁ ରସି ଗୁଟେ ଟାନି ଦିଅ ଯେ ସିଆଡ଼େ ମୁଇଁ ଶୁଖାମି, ଆଡ଼କେ ନାଇଁ ଶୁଖାମି ବେଲେ ମାନବାର୍ ନାଇଁ ମୋର୍ କଥାକେ। ସରଲା ସବୁ କବା, ଏବେ ରନ୍ଧା ବଢ଼ା କର୍ମା। ଭାତ, ଡାଲି, ତରକାରୀ। ତାର୍ ପରେ କାଟିଥିଲୁ ଆମେ ତରବୁଜ୍, ସେଥି ଦେଇଥିନୁ କଲା ନୁନ୍, ଚାଟ୍ ମସଲା ଆରୁ ମିର୍ଚା ପାଉଡର। ତାପରେ କିନି ଇଟାକେ ବି ଖାଏମା ପେଟେ ଭର୍ତ୍ତି କରିକିନା। ତ କେତେ ଜିନିଷ୍ ମୁଇଁ ଖାଲି ଖାଏସି ଯେ ଖାଇ ଖାଇ ଲାଗ୍ସି ମତେ ହିଁ ମୋର୍ ଖାଇବାର୍ ଉପରେ ନଜର୍ ନାଇଁ ଲାଗିଯାଉ ନା ବୋଲିକରି। ତ ଇଛନ୍ ଖାଇଥିନୁ ଆଲୁ ଭୁଜିଆ, ଇଛନ୍ ଖାଇ ଦଉଛୁଁ ତରବୁଜ୍। ତ ଇନ କିନି ଇଟା ଗୁଟେ ଥିଲା, ମୋର୍ ପାଖେ ମୋବାଇଲ୍ ରଖବାର୍ଟା ବଲ ତ ମୁଇଁ ଗଲା ବର୍ଷ ସାୟଦ୍ ମନେ ମଙ୍ଗେଇ କରି ରଖିଥିଲି, ଲେକିନ୍ ଏବେ ତକ୍ ସେଟାକେ ମୁଇଁ ୟୁଜ୍ ନାଇଁ କରବାର୍, ଗଡରେଜରେ ରଖା ହେଇଥିଲା। ତ ମୁଇଁ ଆଜ୍ ଭାବଲି ଇଟାକେ ହିଁ ବାହାର୍ କରି ପକାସି, ଆର୍ ପର୍ଚିରେ ଗୁଟେ ପିଟି ଦେଇଥିସି ମୋବାଇଲ୍ ପତର୍ ରଖବାର୍ ଲାଗି କାମ୍ ଦେବା ବୋଲିକରି। ଆର୍ ଇନିକେ ମୁଇଁ ମୋବାଇଲ୍ ଚାର୍ଜ କରସି କେତେ କେତେ ବେଲିଆ। ତ ମୁଇଁ ଭାବଲି ଇନିକେ ପିଟି ଦେସି ଯେ କିନି ଇନିକେ ମୋବାଇଲ୍ ରଖବାକେ ସୁବିଧା ହେବା ବୋଲିକରି, ଚାର୍ଜ କଲା ବେଲକେ ରଖବାର୍ ଲାଗି। ତ ବୋର୍ଡ ଅଛି କିନି, ବୋର୍ଡ ତଲେ ନା ଇଟା ମୁଇଁ ପିଟି ଦେନି, ଯେନ୍ ପାଖେ ଆମର୍ ଫଟୋ ମାନେ ବି ଅଛି। ତାପରେ ଇଟା ପିଟି ଦେଇ ସାରଲା ପରେ କିଛି ଏନ୍ତା ଦିଶୁଥିଲା। ଭିଡିଓଟାକେ ଇନ ଏଣ୍ଡ କରୁଛେଁ। ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ, ସେତେବେଲେ ତକ୍ ବିଦାୟ ଦିଅନ୍, ବାଏ।